ଏ ପିଲା, ତମେ ମତେ ସବୁ ପଚରାଲ, ମୁଇଁ ବି କଥାରେ ପଚରାମି ନା ବୋ। ମତେ ଫେର୍ କାଣା ପଚରାବ? ଜାଣା ବି ପଚରେ। ଏ ମା, ହେବାର ଜିନିଷ ବୋଇଲେ ପଚରା। କାଁ ଜିନିଷ? ହେବାର ଜିନିଷ ଯେନ୍ଟା କି କହି ପାରମି, ଜାନିଥିମି ସେଟା। ଜାନଲା ଜିନିଷ ବୋଲତ କି ନାଇଁ? ମାମୁଁ ଗୋ, ଏ ପିଲା। ଲୋକ ଡାକଲା ନ ହେବେ। ମାମୁଁ ଗୋ, ତମେ ମୋର୍ ବହୁକେ ଦେଖିଛ କାଁ ଗୋ? ଏ ମା। କାହାକେ? ମୋର୍ ବହୁକେ ଦେଖିଛ କାଁ ବୋଲଛେଁ? ତମର ବହୁ? ହଏ। ଘରେ ନାଇଁ ନ। ନାଇଁ ନ। ବନେ ରାତନୁ ଯାଇଛେ। ଭଲ କାମଟେ କରି। ଦେଖ ତ ହେଟା। ମୁଇଁ ଦେଖିଛ କାଁ ବୋଲିକି ଖୁଜି ଆଇଲା ବେଲେ ତାମାନେ ଫେର୍ ଦେଖ ତ ଭଲ୍ ହେଇଛେ ବୋଲୁଛ। ଓ, ସକାଳ ପହା ନାଇଁ ଆସୁ। ମାମୁଁ ଗୋ। ଦେଖିଛ ବୋଲେ କହିଦିଅ ଗୋ ପିଲା। ତୋତେ ଲାଜ ନାଇଁ ଲାଗେ? ଏ ମା, ନାଇଁ ଦେଖି, ନାଇଁ ଦେଖି, ନାଇଁ ଦେଖି। ମାମୁଁ ଗୋ, ସତେ ନାଇଁ ଦେଖି? ଟୋଟାଲ ନାଇଁ ଦେଖି? ନାଇଁ ଦେଖି। ଡାକି ଦେସି ନାଇଁ ତ। ତୋର ମୁଡ୍ ଖାଇବି ନାଇଁ ଦେଖି। ମୋର୍ ଆଁଖ୍ ଖୁଲଲେ ତ କାଁ ଫିର ଦେଖିବି? ମାମୁଁ ଗୋ, ଝାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ମୋର୍ ବହୁ ଯେନ୍ ଆଡ଼େ ମୁଇଁ ଇଆଡ଼େ ପଲାମି, ତ ନାଇଁ ବୋଲି ତ। ତ ହିଁ ହେଇଯାଏସି। କାଣା ହେଇଯାଏସ? ତମକେ ଦେଖଲେ ତ ମୁଇଁ ଯାହିଁ ତାହିଁ ହେଇଯାଉଛେ। ତମକେ ଦେଖଲେ ମୁଇଁ। ଆଜି ପୁରା ହାୱା, ବର୍ଷା ଆଜି ଜର ହେଇଯାଉଛେ ଗୋ। ମାମୁଁ ଗୋ, ଛିନା ଛିନା ମନା ମନା ଲାଗୁଛେ ଗୋ, ଘରେ ଦେଇ ଦେଇ ତାଲା। ମୋର୍ ବହୁତ ପୁରା କେନ୍ତା ଲାଗିଗଲା ମତେ କେନ୍ ଆଡ଼େ ପଳେଇ, ମୋର୍ ଛାତି ପୁରା ଧକ୍ ଧକ୍ କଲା। ହେନ୍ତା ହେଲା ଚାକୁର ଚାକୁର କରିଦେବା ନ ରେ। ମାମୁଁ ଗୋ, ଏ ପିଲା। ବୈଠା ହେଇଯିବା। ଆମର ପୁରା ଦିସୁନିଆ ଖାଲି ଇଟା ହେ। ମାମୁଁ ଗୋ, ଝାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ଛିନା ମନା ମନା ଲାଗୁଛେ ଗୋ, ଘରେ ଦେଇ ଦେଇ ତାଲା। ଝାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ଛିନା ଛିନା ମନା ମନା ଲାଗୁଛେ ଗୋ, ଘରେ ଦେଇ ଦେଇ ତାଲା। ମାମୁଁ ଗୋ, ମତେ ଆର୍ ରଖି ନାଇଁ ଦିଅ ଲୋ। ଏ ପିଲା, ଝାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ଛିନା ଛିନା ମନା ମନା ଲାଗୁଛେ ଗୋ, ଘରେ ଦେଇ ଦେଇ ତାଲା। ମାମୁଁ ଗୋ, ସତେ ନାଇଁ ଦେଖି? ସତେ ନାଇଁ ଦେଖି? ଦେଖିଛ ବୋଲେ କହ ନାଇଁ ଯେ ଗୋ। ସୁନ୍ଦରୀ ମୁହେଁ ଫେନ୍ ଲଗେଇ, ବହୁ ମୋର୍ ମାରେ ଟହଲ, ମାମୁଁ ଗୋ ମାରେ ଟହଲ। କଲିଆ ବାଲେ ମାରୁଥିସି ଗୋ, ବାବୁ ଗୋଟେ କଲର। ତମେ ଯେନ୍ ଚାଲି ଯାଏସ, କେନ୍ତା ଦିଶତ ଯେ ପୁରା ଛମ୍ ଛମ୍ ଚାଲିଯିବେ। ହେଟା ତୁଇ ଛମ୍ ଛମ୍ ଚାଲିଯିବେ। କାଳେ ମୋର୍ ବହୁଟା କହୁଛେ, ମୋରଟା ଆର୍ ମୋର୍ ବହୁଟା ସମାନ ହେବା କାଁ? ଏକାଟା କାଁ ବୋଲୁଥିଲି? ନାଇଁ, ମୁଇଁ ଛୁଆ ଲୋକ୍, ସେମାନେ ବୁଆସ ଚାଲି ଯଦି ବୋଲେ ସୁନ୍ଦର ଲାଗୁସି। ତୋତେ କିଏ ଛୁଆ ବୋଲବା ରେ ମୋର୍? ଆରେ ଉରେ ବୋଲେ ଦେଖିଛ କାଁ କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ଆଗୋ, ଆଗୋ। ଡାରା ଜାଗୋ।